ବର୍ତ୍ତମାନ ଚାରିଆଡ଼େ ଚହଲ ପଡ଼ିଛେ ଇ ଶ୍ରମ କାର୍ଡ଼ ବାବଦରେ। ଯେନ୍ ଅନଲାଇନ୍ ସେଣ୍ଟରକେ ଯିବେ, ସେନ ଇ ଶ୍ରମ କାର୍ଡ଼ର ଲାଗି ଭିଡ଼ ଲାଗିଛେ। ତ ଇ ବାବଦରେ ମୁଇଁ କେନ୍ତା କରି ଫ୍ରିରେ ଇ ଶ୍ରମ କାର୍ଡ଼ଟା ଆପ୍ଲାଏ କରିପାରମା, ସେ ବାବଦରେ ତ ମୁଇଁ ଅଲରେଡ଼ି ଭିଡ଼ିଓ ଅପଲୋଡ଼ କରିଦେଇଛେ। ଆପଣମାନେ ଯଦି ନାଇଁ ଦେଖବାର୍ ବେଲେ ଦେଖିନଉନ୍। ତ ଆଜିର ଟପିକ୍ ହଉଛେ ଯେ ଯଦି ଆଧାର କାର୍ଡ଼ରେ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ ବେଲେ ଆମେ ଫ୍ରିରେ ଘରେ ନିଜେ ନିଜର ମୋବାଇଲରେ କରିପାରମା ଇ ଶ୍ରମ କାର୍ଡ଼ଟା। ତ ହେତାର ଅସୁବିଧା କାଣା କି ଏତେ ଲୋକକେ ହଉଛେ କି ସେମାନଙ୍କର ମୋବାଇଲ୍ ନମ୍ବର ଲିଙ୍କ୍ ଅଛେ କି ନିନ, ସେଟା ଜାନି ନି ପାରବାର୍ ଆଧାର ନମ୍ବରରେ, ବା ଯଦି ଅଛେ, କେନ୍ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ, ସେ ବାବଦରେ ସେମାନେ ଜାନି ନି ପାରବାର୍। ତ ଆସୁନ୍, ଆଜିର ଟପିକ୍ ହଉଛେ ଆଧାର କାର୍ଡ଼ରେ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ କି ନିନ, ସେ ବାବଦରେ ଆମେ ଜାନମା। ନମସ୍କାର, ମୋର୍ ନାଁ କାର୍ତ୍ତିକ ଦାସ। ମୋର୍ ଚ୍ୟାନେଲ୍ CKR information Kartik ଦାସରେ ଆପଣମାନକେ ସ୍ୱାଗତ ଜଣାଉଛେଁ। ତ ବେଶୀ ଡେରି ନାଇଁ କରି କରି ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଏହିପରି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ଆମର ୟୁଟ୍ୟୁବ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ପହେଲା ଗୁଗଲ୍ କ୍ରୋମ୍ ବ୍ରାଉଜର୍ ଓପନ୍ କରୁନ୍, ସର୍ଚ୍ଚ ବାର୍ରେ ଟାଇପ୍ କରୁନ୍ uidai.gov.in। Search କଲା ପରେ ଆପଣଙ୍କୁ ତଲକେ ତଲକେ, ଯଦି ମୋବାଇଲରେ କରୁଛନ୍, ଡେସ୍କଟପ୍ ସାଇଟ୍ କରିଦେବେ ପହେଲା। ତାପରେ ତଲକେ ତଲକେ ପଲେଇ ଆସବେ। ତଲକେ ତଲକେ ପଲେଇ ଆସଲା ପରେ ତଲେ ଆପଣ ଦେଖିପାରୁଥିବେ, ମୁଇଁ ଦେଖି ଦଉଛେଁ। ଇନ ଆସଲା ପରେ ଆପଣଙ୍କୁ ଆଧାର ସର୍ଭିସ୍ ପରି ଲେଖାଥିବା। ତ ଆଧାର ସର୍ଭିସ୍ ଜାଗାନ ଆପଣ ପଲେଇ ଆସବେ ସିଧା। ଏଟା ଦେଖୁନ୍, ଆଧାର ସର୍ଭିସ୍। ସେହି ଆଧାର ସର୍ଭିସ୍ନ ଆପଣଙ୍କୁ ତଲେ ଭେରିଫାଏ ଆନ୍ ଆଧାର ନମ୍ବର ବୋଲିକରି ଲେଖା ହେଇଥିବା, ସେହି ଜାଗାରେ ଆପଣ କ୍ଲିକ୍ କରବେ। ଭେରିଫାଏ ଆଧାରନ କ୍ଲିକ୍ କଲା ପରେ ନିଜର ଆଧାର ନମ୍ବର ଦେବେ ଇନ। ଆଧାର ନମ୍ବର ଦେଲା ପରେ ତଲେ ଯେନ୍ କ୍ୟାପଚା କୋଡ଼୍ ଅଛେ, ସ୍ମଲ୍ ହଉ ବା କ୍ୟାପିଟାଲ୍ ହଉ, ଯେନ୍ତା ଲେଟର୍ ଅଛେ ସେନ୍ତା ଦେଇଦେବେ ଇନ। ତ କ୍ୟାପଚା କୋଡ଼୍ ମୁଇଁ ଭରିକରି ଆପଣକେ ଦେଖଉଛେଁ। ତାପରେ ପ୍ରୋସେସ୍ ଟୁ ଭେରିଫାଏନ କ୍ଲିକ୍ କଲା ପରେ ଆପଣଙ୍କୁ ଏନ୍ତା ଦେଖେଇଦେବା, ଆଧାର ନମ୍ବର ସହିତ ଆପଣଙ୍କର ମୋବାଇଲ୍ ନମ୍ବର ଲିଙ୍କ୍ ଅଛେ କି ନି। ତ ତଲେ ଦେଖୁନ୍, ମୋବାଇଲ୍ ନମ୍ବର ଯେନ୍ଟା ଲିଙ୍କ୍ ଅଛେ, ଲାଷ୍ଟର ତିନିଟା ସେଟା ଦେଖେଇଦେବା। ତ ଆପଣ ବି ହେନ୍ତା କରି ଚେକ୍ କରିପାରବେ। ଆର୍ ଗୁଟେ ମୁଇଁ କରିକରି ଦେଖଉଛେଁ, ଯେନ୍ଥିରେ ନି ଥିଲେ କେନ୍ତା ଦେଖବା। ଭେରିଫାଏ ଏନାଦର ଆଧାରନ ଆପଣ କ୍ଲିକ୍ କରବାର୍ ପଡ଼ବା। ତାପରେ ସେହି ଜାଗାରେ ପୁଣି ଗୁଟେ ମୁଇଁ ଦେଇଦେଉଛେଁ। ତ ଯେନ୍ ଆଧାର ନମ୍ବରରେ ଯଦି ମୋବାଇଲ୍ ନମ୍ବର ଲିଙ୍କ୍ ନି ଥିବା ବେଲେ ସେନ କେନ୍ତା ଶୋ କରବା? ତ ଏନ ମୁଇଁ ଆର୍ ଗୁଟେ କରିକରି ଦେଖେଇ ଦଉଛେଁ। କ୍ୟାପଚା କୋଡ଼୍ ଦେଇଦେମା, ଯେନ୍ତା ବି ଥିବା କ୍ୟାପଚା କୋଡ଼୍ ସେନ୍ତା ଦେବେ। ତାପରେ ପ୍ରୋସେସ୍ ଟୁ ଭେରିଫାଏନ କ୍ଲିକ୍ କଲା ପରେ ଦେଖୁନ୍, ଇନ ମୋବାଇଲ୍ ନମ୍ବର ଲିଙ୍କ୍ ନାଇନ, ହେଲା। ତ ମୋବାଇଲ୍ ନମ୍ବର ଇନ ଲିଙ୍କ୍ ନାଇନ, ସେଟା ସେ ଜାଗାରେ ବ୍ଲାଙ୍କ ଛାଡ଼ି ଦେଇଛେ। ତ ହେନ୍ତା କରି ଆପଣମାନେ ବି ନିଜର ଆଧାରରେ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ କି ନିନ ଚେକ୍ କରିପାରବେ, ଆରୁ ଇ ଶ୍ରମ କାର୍ଡ଼କେ ଆପ୍ଲାଏ କରିପାରବେ, ସେଟା ବି ଫ୍ରିରେ ମୋବାଇଲରେ। ତ ଇ ଶ୍ରମ କାର୍ଡ଼ ଆପ୍ଲାଏ କରବାର୍ ଲାଗି କୌଣସି ଟଙ୍କାଟେ ନାଇଁ ପଡ଼େ। କିନ୍ତୁ ମୋବାଇଲ୍ ନମ୍ବରରେ ଯଦି ଆଧାର ନମ୍ବର ଲିଙ୍କ୍ ଅଛେ, ତ ଆପଣ ସେ ହିସାବରେ କରିପାରବେ। ଏପରି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ।